ଆଚାରଟା ଗୁଟେ ଏନ୍ତା ଜିନିଷ୍ ଏ, ଯାହାକେ କି ଦେଖଲେ ମୁହଁରୁ ଆମର ପୁରା ପାଣି ବାହାରି ଯାଇସି। ତ ଆଜି ଆମେ ବନାମା ଖଟ୍ଟା ଆମରେ ମିଠା ଚଟପଟା ଆମ୍ ଆଚାର। ତ ଚାଲୁ ଷ୍ଟାର୍ଟ କର୍ମା ଆମର ଆମ୍ ଆଚାରର ରେସିପି। ନମସ୍କାର, ଆପଣମାନକେ ପୁଣି ଥରେ ଝୁନୁ ହୋମ୍ କିଚେନ୍ ଚ୍ୟାନେଲରେ ସ୍ୱାଗତ। ଆଉ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଆମ୍ବର ଆଚାର ସେୟାର କରବି। ଆମ୍ବର ମିଠା ଆଚାର ମୁଇଁ ଆପଣମାନଙ୍କର ସାଙ୍ଗେ ଆଜି ସେୟାର କରବି। ଆମ୍ବ ଆଚାର ବନାବାର ଲାଗି ଇନେ ମୁଇଁ 1.5 କିଲୋର ମୁଇଁ ଆମ୍ ନେଇଛେଁ। ଆମ୍କେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କେନ୍ ପ୍ରକାରେ ମୁଇଁ ତାକେ କାଟିଛେଁ। ଆଉ ଆମ ଆମ୍ବରେ ଏଇଟା ଟାକୁଆ ବି ହେଇଯାଇଥିଲା, ତ ଦେଖୁନ୍, ତାକେ ମୁଇଁ ଛୋଟ ଛୋଟ ପିସେସ୍ରେ ତାକେ କାଟି ଦେଇଛେଁ। ଆଉ ଏଟାକେ ମୁଇଁ ଆକ୍ଚୁଆଲି ଏଇଟା ରାତିରେ କଟ୍ କରିଥିଲି, ତ ହେଥିଲାଗି ମୁଇଁ ଏଥିରେ ଲୁଣ ଆଗରୁ ବି ଟିକେ ମୁଇଁ ଦେଇଥିଲି। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ଏବେ ଏଥିରେ ମୁଇଁ ଲୁଣ ଦେଇଦେଲି। ଲୁଣ ଆମକେ ବହୁତ ଟିକେ ବେଶୀ କ୍ୱାଣ୍ଟିଟିରେ ହିଁ ଆମକେ ଲୁଣ ଦେବାର ଅଛେ। ଆଉ ଏଇନେ ମୁଇଁ ହଳଦୀ ଦେଇ ଦେଇଛେଁ। ଆଉ ଲୁଣ ଆଉ ହଳଦୀ ଦେଇକି ଆମେ ଆମ୍ବକେ ଭଲକେ ମିକ୍ସ କରିଦେମା। ଲୁଣର କ୍ୱାଣ୍ଟିଟି ଟିକେ ବେଶୀ ନେଲେ ଆଚାରରେ ଆଚାରଟା ଆମର ନାଇଁ ସଢ଼େ, ମାନେ କି ଖରାପ ନାଇଁ ହୁଏ ଜଲ୍ଦି। ଆଉ ଦେଖୁନ୍, ତାକେ ଆମେ ଏବେ ଭଲ ଭାବରେ ତାକେ ମିକ୍ସ କରିଦେମା। ଆଉ ତାକେ ମୁଇଁ ଦିନକର ଲାଗି ତାକେ ମୁଇଁ ଖରାରେ ତାକେ ଶୁଖେଇଦେବି। ଲୁଣ ଦେବା ଯୋଗୁଁ ଆମର ଆମ୍ବରେ ପାଣି ବାହାରସି, ତ ପାଣିକେ ଆମକେ ତାକେ ଶୁଖାବାର ଲାଗି ଆମକେ ତାକେ ଖରାରେ ତାକେ ଦେଇଲାଗବା। ତ ଦେଖୁନ୍, ଇନେ ମୋର୍ ଆମ୍ବରେ କେତେ ପାଣି ଇନେ ବାହାରି ଯାଇଛେ ଫ୍ରେଣ୍ଡସ୍, ମୁଇଁ ଖରାରେ ଦେଇଛେ ଏଇଟା। ଆଉ ଖରାରେ ତାକେ ଆମେ ମଝି ମଝିରେ ତାକେ ଆମେ ଘାଣ୍ଟି ଘାଣ୍ଟି କରି ତାକେ ଆମେ ଟିକେ ଶୁଖଉଥିମା। ଆଉ ଇନେ ଦେଖୁନ୍, ମୋର୍ ଆମ୍ବଟା ପୁରାପୁରି ଶୁଖି ଯାଇଛେ, ମାନେ ବେଶୀ ବି ନାଇଁ ଶୁଖି, ଜଷ୍ଟ ତାର୍ ପାଣି ମାନେ କିନ୍ତୁ ତାର୍ ସବୁ ମରି ଯାଇଛେ। ତ ଆମକେ ଏତ୍କି ହିଁ ମାନେ ରଖବାର ଅଛେ ଆମକେ। ଆମର୍ ଆମ୍ବର ତାର୍ ପାଣି ମରିଗଲା ପରେ ଆମେ ଏବେ ଯିମା ନେକ୍ସଟ ପ୍ରୋସେସ୍ ନିକେ। ଆଉ ନେକ୍ସଟ ପ୍ରୋସେସ୍ରେ ଇନେ ଦେଖୁନ୍, ମୁଇଁ ଗୁଡ଼ ନେଇଛେ। ମୁଇଁ ମିଠା ଆଚାର ବନଉଛେ ଯେହେତୁ, ମୁଇଁ ଗୁଡ଼ରେ ହିଁ ମିଠା ଆଚାର ମୁଇଁ ବନାବି। ତ ଇନେ ମୁଇଁ ଗୁଡ଼ ନେଇଛେ ଫ୍ରେଣ୍ଡସ୍। ଆଉ ଇନେ ଗୁଡ଼ ମୁଇଁ ବେଶୀ ନାଇଁ ନେଇଥିବି, ମାନେ ହେଇ 200 ଗ୍ରାମର ମୁଇଁ ଇନେ ଗୁଡ଼ ନେଇଛେ। ଗୁଡ଼କେ ମୁଇଁ ତାକେ ଠେସିକି ତାକେ ମୁଇଁ ବିଲେଇ ଦେଇଛେ। ଆପଣମାନେ ଗୁଡ଼ ଜାଗାରେ ଚିନିର ବି ୟୁଜ୍ କରିପାରବେ, ଚିନିରେ ବି ଆଚାର ବହୁତ ବଢ଼ିଆ ବନସି, ବାକି ମୁଇଁ ଇନେ ଗୁଡ଼ରେ ହିଁ ବନଉଛେ। ଆଜିର ଆମ୍ ଆଚାର ବହୁତ ଇଜିଲି ଆଉ ବହୁତ ସକ୍ସେସଫୁଲି ବନବା, ତ ଆପଣମାନେ ଜରୁର ତାକେ ଟ୍ରାଏଲ୍ କରବେ ଫ୍ରେଣ୍ଡସ୍। ଆଉ ଏଇ ପ୍ରୋସେସ୍ରେ ଥରେ ବନେଇକି ଦେଖବେ, ପୁରା ମାନେ ଆମର ଆମ୍ ଆଚାରଟା ପୁରା ସଫ୍ଟ ସଫ୍ଟ, ବହୁତ ବଢ଼ିଆ ନରମ ଆକାରରେ ବନିକି ରେଡ଼ି ହେବା। ତ ଦେଖୁନ୍ ଫ୍ରେଣ୍ଡସ୍, ଇନେ ମୁଇଁ ଗୁଡ଼କେ ମୁଇଁ ଇନେ ପୁରାପୁରି ତାକେ ବିଲେଇ ଦେଲିନ। ଆଉ ଏବେ ଏଟାକେ ମୁଇଁ ଗୋଟେ ଜାଗାରେ ପାଣି ନେଇଛେ, ପାଣିରେ ମୁଇଁ ଗୁଡ଼କେ ମୁଇଁ ଭଲକେ ତାକେ ମିକ୍ସ କରିକି ତାକେ ଆମେ ମେଲ୍ଟ କରିଦେମା। ଗୁଡ଼କେ ଆମେ ମେଲ୍ଟ ଏଥିର୍ଲାଗି କର୍ମା କି ଫ୍ରେଣ୍ଡସ୍, ଆମର ଗୁଡ଼ରେ ଅକ୍ସର ମାନେ କାଁ କାଁ ଜିନିଷ ମାନେ ସବୁ ମାନେ ଥିସି, ତ ତାକେ ଆମେ ମେଲ୍ଟ କରିକି ପାଣିରେ ତାକେ ଗୋଳେଇକି ହିଁ ତାକେ ଆମେ ଚାଲନିରେ ତାକେ ଛାନିକି ଆମେ ବାହାର କର୍ମା। ଆଜିର ଆମ୍ ଆଚାରର ରେସିପି ଆପଣମାନକେ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର କହେବେ ଫ୍ରେଣ୍ଡ। ଯଦି ଦେଖୁଛନ୍ ଆଉ ଭଲ୍ ଲାଗୁଛେ ବେଲେ ଲାଇକ୍ ଜରୁର କରବେ ଫ୍ରେଣ୍ଡସ୍। ଆଉ ଆପଣମାନେ ଥରେ ବନେଇକି ତ ଜରୁର ଦେଖବେ, ମତେ ବତାବେ ଆପଣଙ୍କର ଆମ୍ ଆଚାର କେନ୍ତା ବନିଛେ ଯେ। ଆଉ ଦେଖୁନ୍, ଇନେ ମୁଇଁ ଗୁଡ଼କେ ମୁଇଁ ପାଣିରେ ଏଥିରେ ଭଲକି ତାକେ ମିକ୍ସ କରିଦଉଛେ, ମାନେ କି ହାତରେ ହିଁ ତାକେ ଆମେ ମିକ୍ସ କର୍ମା। ଆଉ ଗୁଡ଼ଟା ମେଲ୍ଟ ହେବାର୍ ଲାଗି ତାକେ ଆମେ 10 ମିନିଟ୍ ଲାଗି ତାକେ ଆମେ ରେଷ୍ଟ ଦେଇଦେମା। ଆମର୍ ଗୁଡ଼ଟା ମେଲ୍ଟ ହଉ ହଉ ଆମେ ଇଆଡ଼େ ତାର୍ ମସଲା ଆମେ ରେଡ଼ି କର୍ମା ଫ୍ରେଣ୍ଡସ୍। ଆଉ ମସଲାରେ ଇନେ ଦେଖୁନ୍, ମୁଇଁ ନେଇଛେଁ ପଞ୍ଚଫୁଟନ୍ ଦେଇଛେଁ। ପଞ୍ଚଫୁଟନ୍ରେ ଆମର୍ ପାଞ୍ଚଟା ଟାଇପ୍ର ଜିନିଷ୍ ଆମର୍ ମାନେ ମିକ୍ସ ହେଇକି ଥିସି। ତ ମୁଇଁ ଇନେ ପଞ୍ଚଫୁଟନ୍ ହିଁ ନେଇଛେଁ ମୁଇଁ ଇନେ, ଆଉ ଇନେ ମୁଇଁ ନେଇଛେଁ ପାନମୋହରି ନେଇଛେଁ। ଆଉ ମସଲାଟା ଫ୍ରେଣ୍ଡସ୍, ଆପଣମାନଙ୍କର କ୍ୱାଣ୍ଟିଟି ହିସାବରେ, ଆପଣମାନେ କେତେ କ୍ୱାଣ୍ଟିଟିର ଆଚାର ବନଉଛନ୍ ସେ ହିସାବରେ ଆପଣମାନେ ନେବେ। ଆଉ ଇନେ ମୁଇଁ ନେଇଛେଁ ଜିରା ନେଇଛେଁ, ଆଉ ଇନେ ମୁଇଁ ନେଇଛେଁ ସୋରଷ, ଆଉ ଇନେ ମୁଇଁ ଶୁଖା ଲଙ୍କା ପାଞ୍ଚଟା ନେଇଛେଁ। ଆପଣମାନେ ଆଉ ବି ତାକେ କମ୍ ବେଶୀ କରିପାରନ୍। ଆଉ ଇନେ ଦେଖୁନ୍, ଆମର୍ ପୁରାପୁରି ଭଲ୍ ଭାବରେ ଗୁଡ଼ଟା ମେଲ୍ଟ ହେଇଯାଇଛେ, ତ ତାକେ ଏବେ ମୁଇଁ ଗୁଟେ ଜାଗାରେ ତାକେ ଛାନିକି ତାକେ ମୁଇଁ ବାହାର କରିଦଉଛେ। ତ ଆମର୍ ଆଚାର ବନାବାର ଆଗରୁ ଆମକେ ପହଲା ମସଲାକେ ତ ରେଡ଼ି କରବାର ଅଛେ। ତ ମସଲା ଲାଗି ଇନେ ଦେଖୁନ୍, ମୁଇଁ ଗୁଟେ ପ୍ୟାନ୍ ବସେଇ ଦେଇଛେଁ। ଆଉ ପ୍ୟାନ୍ରେ ଇନେ ଯେତ୍କି ସବୁ ଆମେ ସବୁ ସାମାନ ନେଇଥିଲା, ଆମର୍ ପଞ୍ଚଫୁଟନ୍, ଜିରା, ଯାହା ବି ନେଇଥିଲା, ଆମେ ସବୁ ଏଥିରେ ଦେଇଦେମା। ଆଉ ତାକେ ଆମକେ ଲୋ ଫ୍ଲେମ୍ରେ ତାକେ ଆମକେ ଟିକେ ବାଗିର୍ ଆମେ ହାଲକା ତାହାକେ ଭାଜ୍ମା। ହାଲକା ତାର୍ କଲର୍ ଟିକେ ଚେଞ୍ଜ ହେଲା ପରେ ତାକେ ଆମେ ବନ୍ଦ କରିଦେମା। ବେଶୀ ଆମକେ ଭାଜବାର ନାଇନ, ହାଲକା ଟିକେ ହିଁ ତାକେ ଭାଜବାର ଅଛେ। ଚେଞ୍ଜ ହେବା କି ତାକେ ଆମେ ବନ୍ଦ କରିଦେମା। ଇନୁ ଦେଖୁନ୍, ମୁଇଁ ତାକେ ଗୁଟେ ଅଲଗା ଜାଗାରେ ମୁଇଁ ବାହାର କରିଦଉଛେଁ। ଆଉ ମସଲା ଆମର ହେଟା ଭାଜି ହେଲା ପରେ ଇନେ ଯେନ୍ ଆମେ ଶୁଖା ମିର୍ଚା ଯେନ୍ ଯେତ୍କି ନେଇଥିଲା, ଶୁଖା ମିର୍ଚାକେ ବି ଆମେ ହାଲକା ତାକେ ଲୋ ଫ୍ଲେମ୍ରେ ଟିକେ ତାକେ ଆମେ ଭାଜିଦେମା। ମସଲା ମାନେ ସବୁ ଭାଜି ହେଲା ପରେ ତାକେ ଆମେ ଗୁଟେ ଅଲଗା ଜାଗାରେ ତାକେ ଥଣ୍ଡା ହେବାର୍ ଲାଗି ତାକେ ରଖିଦେମା। ଆଉ ଇନେ ଦେଖୁନ୍, ମୁଇଁ ଆଉ ଗୁଟେ ଆମର୍ କଢ଼େଇ ମୁଇଁ ବସେଇଦେଲି, ଯେନେ କି ଆମର୍ ଯେନ୍ ଗୁଡ଼ ପାଣି ଯେନ୍ ଆମେ ଯେନ୍ ରଖିଥିଲା, ସେ ଗୁଡ଼ ପାଣିକେ ଆମେ ଏଥିରେ ଆଡ଼୍ କର୍ମା। ଗୁଡ଼ରୁ ତ ହେନ୍ତେ ହିଁ ପାଣି ବାହାରସି, ଲେକିନ୍ ମୁଇଁ ଏଥିରେ ହେଲେ ବି ମୁଇଁ ପାଣିରେ ତାକେ ମୁଇଁ ମିକ୍ସ କରିଥିଲି। ତ ଆମକେ ତାକେ ଗୁଡ଼ ପାଣିକେ ଆମକେ ଭଲକି ତାକେ ଫୁଟେଇକି ଟିକେ ହାଲକା ତାକେ ଆମକେ ଅଟାବାର ଅଛେ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଗୁଡ଼ରେ ପୁରାପୁରି ବଏଲ୍ ହେଇଗଲାନ, ମାନେ ପୁରା ତାକେ ଫୁଟୁଛେ ସେଟା। ତ ଆମକେ ବେଶୀ ବି ତାକେ ପୁରା ଫୁଟାବାର ନାଇଁନ କି ତାକେ ପୁରାପୁରି ଅଠାଳିଆ ତାକେ କରବାର ନାଇଁନ। ହାଲକା ତାର୍ ପାଣି ଟିକେ ମରବା, ତ ତାକେ ଟିକେ ଜଷ୍ଟ ହାଲକା ଆମେ ଅଟେଇ ଦେମା। ଆଉ ଆମର୍ ଯେନ୍ ଆମ୍ ଯେନ୍ ଆମେ ଯେନ୍ ଶୁଖେଇକି ଯେନ୍ ରଖିଥିଲା, ସେ ଆମ୍ବ ଗୁଡ଼ାକେ ସବୁ ଏଥିରେ ଆମେ ଦେଇଦେମା। ଆମ୍‌କେ ତ ଆମେ ଆଗରୁ ଖରାରେ ଶୁଖେଇ ଦେଇଥିଲା, ତ ତାର୍ ପାନି ମାନେ ସବୁ ବାହାରି ଯାଇଛେ। ଲେକିନ୍ ଫିର୍ ଭି ଟିକେ ସେଟା ଆମର୍ ପୁରା ବେଶୀ ବି ମୁଇଁ ତାକେ ଖଡ଼ଖଡ଼ିଆ ନାଇଁ ଶୁଖେଇ, ତ ପାନି ଟିକେ ସେଥିରୁ ବି ବାହାରି ପାରେ। ତ ଆମେ ତାକେ ଭଲକେ ତାକେ ଗୁଡ଼ ପାନିରେ ତାକେ ଆମେ ଘାଟମା। ଆଉ ଆମେ ତାର୍ ପାନି ଆମର୍ ଅଣ୍ଟବା ତକ୍ ତାକେ ଆମେ ଭଲକେ ଏନେ ସିଝେଇ ସିଝେଇକି ତାକେ ଆମେ ଏନେ ଘାଟମା। ଆମେ ତ ଆଗରୁ ହିଁ ଆମର୍ ଆମ୍ବରେ ଆମେ ହଲ୍ଦି ଆଉ ଲୁନ୍‌ର ୟୁଜ୍ କରି ନେଇଥିଲା ଫ୍ରେଣ୍ଡସ୍, ଲେକିନ୍ ଇନ ମୁଇଁ କଶ୍ମୀରୀ ମିର୍ଚ ଟିକେ ଇନେ ଏଡ୍ କରିଛେଁ, କାଏଁଯେ କି ଆମର୍ ତାର୍ କଲର୍ ଭଲ୍ ଆସ୍ବା କହିକି ମୁଇଁ କଶ୍ମୀରୀ ମିର୍ଚର ମୁଇଁ ଇନେ ଏଡ୍ କରିଛେଁ। ଆମକେ ଇନେ ଗ୍ୟାସ୍‌ର ଫ୍ଲେମ୍‌ଟା ବେଶୀ ହାଇ କରବାର୍ ନାଇଁନ କି ପୁରା ଲୋ କରବାର୍ ନାଇଁନ, ଆମକେ ମିଡ଼ିୟମ୍‌ରେ ହିଁ ରଖବାର୍ ଅଛେ। ଆଉ ଇନେ ଆମକେ ମେନ୍ ଆମକେ ଦେଖବାର୍ ଅଛେ, ଆମର୍ ଆମଟା ସିଝବାର୍ କଥା ଆଉ ତାର୍ ଗୁଡ଼ ପାନିଟା ସେଥିରେ ଭଲ୍ ଭାବରେ ଭେଦବାର୍ କଥା। ତ ତାକେ ଇନେ ଆମେ କଭର୍ କରିଦେମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, କଭର୍ ହଟାଲା ପରେ ଆମ୍ ଗୁରା ଦେଖୁନ୍ ଆମର୍ ଫୁଲି ଫୁଲି ଯାଇଛେ, ମାନେ କି ସେଟା ଆମର୍ ସିଝି ଗଲାନ ଆମଟା। ଆମ୍ ସିଝି ଯାଇଛେ ବେଲେ ଫୁଲି ଫୁଲି ଯାଇଛେ। ଆମର୍ ପାନି ଭି ତାର୍ ଗୁଡ଼ ପାନିଟା ଭି ଟିକେ ଆମର୍ ଅଣ୍ଟି ଗଲାନ, ତ ଆମକେ ବେଶୀ ବି ତାକେ ଅଣ୍ଟାବାର୍ ନାଇଁନ। ହେନ୍ତେ ହିଁ ସେଟାକେ ଆମେ ଗ୍ୟାସ୍ ବନ୍ଦ କରିଦେଲେ ସେଟା ଆମର୍ ଆପେ ହିଁ ସେଟା ମାନେ ସବୁ ଅବଜର୍ବ କରି ନେଇଯିବା ଆମଟା। ଏବେ ଆମେ ଆମକେ ଗୁଟେ ଚେକ୍ କରିକି ଦେଖମା ଫ୍ରେଣ୍ଡସ୍, ମାନେ ଭଲ୍ ସିଝିଛେ କି ନାଇଁ ସିଝିଛେ। ଆଉ ଦେଖୁନ୍, ଆମର୍ ଆମକେ ଦେଖୁନ୍, ମୁଇଁ ଟଚ୍ କରିଦେଲି କି ସେଟା ପୁରାପୁରି ବିଲି ଯାଉଛେ। ତ ମାନେ ଆମର୍ ଆମଟା ବହୁତ ବଢ଼ିଆ ଆକାରେ ସିଝି ଯାଇଛେ। ତ ଆମେ ତାର୍ ଗ୍ୟାସ୍‌ର ଫ୍ଲେମ୍‌କେ ଆମେ ବନ୍ଦ କରିଦେମା। ଆଉ ଇନେ ଯେନ୍ ଭାଜିକି ଯେନ୍ ରଖିଥିଲା ଆମର୍ ମସଲା ଗୁରାକେ, ସେଟା ଥଣ୍ଡା ହେଇଯାଇଛେ, ତାକେ ଆମେ ଗ୍ରାଇଣ୍ଡିଙ୍ଗ ଜାର୍‌ରେ ତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା। ଆମକେ ବେଶୀ ପୁରା ତାକେ ଫାଇନ୍ ପାଉଡ଼ର ତାର୍ କରବାର୍ ନାଇଁନ, ତାକେ ଜଷ୍ଟ ଖାଲି ଆମକେ ଟିକେ ଦରଦରା ଆକାରେ ତାକେ ରଖବାର୍ ଅଛେ, ଯେନ୍ଥିରେ କି ତାର୍ ଫ୍ଲେଭରଟା ବହୁତ ଭଲ୍ ଆଏବା। ତ ଦେଖୁନ୍, ଇନେ ମୁଇଁ ଗ୍ରାଇଣ୍ଡିଙ୍ଗ କରିକି ଆନି ଆଇଲିନ, ଆଉ ଟିକେ ଦରଦରା ଆକାରେ ହିଁ ଆମର୍ ମସଲାଟା ହେଇଛେ। ତ ଇ ଟାଇପ୍‌ରେ ହିଁ ଆମକେ ରଖବାର୍ ଅଛେ। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଆମଟା ପୁରାପୁରି ରେଡ଼ି ହେଇଗଲାନ, ଆଉ ମୁଇଁ ଗ୍ୟାସ୍‌କେ ମୁଇଁ ବନ୍ଦ କରିଦେଲିନ। ତ ଇନେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଗୁଡ଼ ପାନିଟା ବି ମାନେ ଶୁଖି ଯାଇଛେ, ଟିକେ ଟିକେ ଯେନ୍ ଲୁତପୁତିଆ ଅଛେ, ସେଟା ଆମର୍ ଆମଟା ଆମର୍ ତାର୍ ଅବଜର୍ବ କରିନେବା। ଆଉ ଇନେ ଏବେ ଆମେ ଆମର୍ ଯେନ୍ ମସଲା ଗୁରା ଯେନ୍ ଆମେ ଗ୍ରାଇଣ୍ଡିଙ୍ଗ କରିଥିଲା, ସେ ମସଲା ମାନକେ ସବୁ ଆମେ ଏଥିରେ ଦେଇଦେମା। ଆଉ ଆମେ ଗ୍ୟାସ୍‌କେ ବନ୍ଦ କରିକି ହିଁ ମସଲାର ଆମେ ୟୁଜ୍ କର୍ମା ଫ୍ରେଣ୍ଡସ୍, ନାହେଲେ ଆମର୍ ତାର୍ ମସଲାର ତାର୍ ସ୍ମେଲ୍ ଆଉ ତାର୍ ଟେଷ୍ଟଟା ତାର୍ କମିଯିବା। ତ ଆମେ ସବୁବେଳେ ଗ୍ୟାସ୍‌କେ ବନ୍ଦ କରିକି ହିଁ ଆମେ ଆମର୍ ଆମ୍‌ରେ ଆମେ ମସଲା ମାନକେ ସବୁ ଏଡ୍ କର୍ମା। ଆଉ ମସଲାଟା ଦେଲା ବେଲେ ଫ୍ରେଣ୍ଡସ୍, ଆମକେ ଦେଖବାର୍ ଅଛି କି ଆମର୍ ଆମ୍‌ର ତାର୍ ସବୁଆଡ଼େ ମାନେ ମସଲାଟା ତାର୍ କୋଟେଡ୍ ହେଇକି ରହବାର୍ କଥା, ମାନେ ଭଲ୍ କି ତାର୍ ଚାରିଆଡ଼େ ମସଲାର ତାର୍ ଫ୍ଲେଭରଟା ତାର୍ ରହବାର୍ କଥା। ତ ଆପଣମାନେ ସେ ହିସାବରେ ହିଁ ମସଲାକେ ଦେବେ। ମୁଇଁ ଇନେ ମସଲା ଯେତ୍କି ଗ୍ରାଇଣ୍ଡିଙ୍ଗ କରିଥିଲି, ସେ ମସଲା ମୋର୍ ଟିକେ ବଚି ଯାଇଛେ। ତ ସେଟା କିଛି ବଚିଗଲେ ବି କିଛି କଥା ନାଇଁ ଫ୍ରେଣ୍ଡସ୍, ଆପଣମାନେ ଯେନ୍ସି ବି ଆଚାର କଲେ ସେଥିରେ ୟୁଜ୍ କରିପାରବେ। ଆଉ ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡସ୍, ଆମର ଯେନ୍ ଗୁଡ଼ ପାନିଟା ଯେନ୍ ଥିଲା, ଦେଖୁନ୍, ସେଟା ପୁରାପୁରି ଶୁଖିଗଲା, ପୁରା ମାନେ ବଢ଼ିଆ ଲଟପଟ ଆକାରେ ପୁରା ହେଇଛେ ଆଉ ପୁରା ଜୁସି ଜୁସି ହେଇଛେ ଆମର ଆମ୍ ଆଚାର। ତ ଆପଣମାନେ ବିନା ଡରେ ହିଁ ଇ ପ୍ରୋସେସରେ ଆମ୍ ଆଚାରକେ ବନେଇ ପାରବେ, କିଛି ବି ପ୍ରୋବ୍ଲେମ୍ ନିନ। ଆଉ ଆପଣମାନେ ଦେଖିଥିବେ, ଦେଖିଲେ ଫ୍ରେଣ୍ଡସ୍, ମାନେ ମୁଇଁ ଏଥିରେ ବିଲକୁଲ ବି ତେଲର ୟୁଜ୍ ନି କରି, ବିଲକୁଲ ବି ଆମେ ତେଲ ନି ଦେଇ, ଲେକିନ୍ କିଛି ବି ଡରବାର ନିନ। ଆମର ଆମ୍ ଆଚାର ପୁରାପୁରି ସେଫଲି ଯେତ୍କି ଦିନ ତକ୍ ଚାହିଁବେ ସେତ୍କି ଦିନ ତକ୍ ଆପଣମାନେ ଷ୍ଟୋର କରିକି ରଖିପାରବେ। ଫିର୍ ବି ଯଦି ଆପଣମାନକେ କିଛି ଯଦି ମାନେ ଲାଗୁଛେ, ମାନେ ଡର ଲାଗୁଛେ ୟା ଫିର୍ କିଛି ନି ରହେ ଲେଖେ ଲାଗୁଛେ, ଆପଣମାନେ ଏଥିରେ ଭିନେଗାର ବି ୟୁଜ୍ କରିପାରବେ। ବାକି ମୁଇଁ ତ ଏନ୍ତା ରଖ୍ସି ଫ୍ରେଣ୍ଡସ୍, ରହେସି, କିଛି ବି ପ୍ରୋବ୍ଲେମ୍ ନି ହୁଏ। ତ ଆମ୍ ଆଚାର ଆମର ପୁରା ଖାଇବାର ଲାଗି ପୁରା ରେଡ଼ି ହେଇଯାଇଛେ। ଆପଣମାନେ ତାକେ ତୁରନ୍ତ ହିଁ ଖାଇକରି ତାର ମଜା ଉଠେଇ ପାରବେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ରେସିପି ଆପଣମାନକେ କେନ୍ତା ଲାଗଲା ମତେ କମେଣ୍ଟରେ ଜରୁର କହବେ। ଆଉ ମୁଇଁ ରହିଲି, ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଫ୍ରେଶ୍ ରେସିପି। ତ ଆଜିର ଭିଡ଼ିଓକେ ଇନେ ଏଣ୍ଡ କର୍ମା। Take care, bye.